ତ ସବକେ ଆମର୍ ଜୁହାର। ଇ ଭିଡିଓ ନେ ଗୁଟେ ଇଣ୍ଟରେଷ୍ଟିଂ ଟପିକ୍ ଆଉ ବହୁତ ଦୁଃଖର ବି ଘଟଣା ହେ ସେଟା। ତ ସେ ବିଷୟରେ ମୁଇଁ କହେବା ଲାଗି ଚାହିଁବି କି ଯେନ୍ ଭାଇମାନେ ବି ଆଜିକାଲି ନିଜର ଗର୍ଲଫ୍ରେଣ୍ଡ ମାନେ ଧୋକା ଦେଲେ ୟା ଫିର୍ ଇଗ୍ନୋର କଲେ କି ରାଗା ରୁଷା ଫୁଲା ଯାହା କିଛି ବି ହେଲେ, ମାନେ ଛୁଟିଆ ଛୁଟିଆ କଥାର୍ ଲାଗି ଯେନ୍ ଭାଇମାନେ ହାତେ ଗୋଡ଼େ କାଟି ହେଇକରି ଯେନ୍ତା ଫେସବୁକ୍ରେ, ଇନଷ୍ଟାରେ, ହ୍ୱାଟ୍ସଆପ୍ରେ ଷ୍ଟେଟସ୍ ମାନେ ଲଗେଇ କରି କାଟି ହେଇକରି ପଟ୍ଟି ମାନେ ବାନ୍ଧି ହେଇକରି ଯେନ୍ ପ୍ରକାର ମାନେ ଯେନ୍ କରୁଥିସନ୍, ତ ସେ ଭାଇମାନଙ୍କର ଲାଗି ଇ ଭିଡିଓଟା ହେ। ଦେଖ ଭାଇମାନେ, ତମର୍ ପ୍ୟାର୍ ଏତେ କମଜୋର ନାଇଁ ସେ ଯେ ତାର୍ ମାନେ ତମେ କାଟି ହେଇକରି ଇନଷ୍ଟାରେ ଛାଡ଼ଲେ କି ତାହାକେ ମେସେଜ୍ କଲେ କି ପଠାଲେ ଯାଇକରି ନାଇଁ କେଁ, ତମକେ ସେ ଏହସାସ କରବା କି ଆକ୍ଚୁଆଲି ମୋର୍ ଲାଗି କାଟି ହଉଛେ କି ମତେ ଏତ୍କି ଚାହୁଁଛେ ବୋଲିକରି ସେ ବୁଝବା। ଦେଖ, ଯେନ୍ ମାନେ ଆଜିକାଲି ଜାନି ଯାଇଛନ୍ ନା ଟୁକେଲ୍ ମାନେ ବି କି ପିଲାମାନେ ଯେନ୍ କାଟି ହେସନ୍ ଯେ ନାଇଁ କେଁ, ମାନେ ଉପର୍ ଉପର୍ ଟିକେ ଟିକେ ଜଷ୍ଟ ଛିଲି ହେସନ୍ ବୋଲିକରି, ତ ସେତ୍କି ଚତୁର୍ ହେଲାଟା ମନକେ ହେନ୍ତା ଯଦି କରବ ବୋଲେ ବି ନାଇଁ କେଁ, ସେମାନକେ କିଛି ଅସର ନାଇଁ ହୁଏ, ବୁଝିଲ କେଁ? ଆଉ ନାଇଁ ଜାନଲା ଲୋକ୍ ନାଇଁ କେଁ, ମୋର୍ ଲାଗି ରକତ୍ ବୋହେଇଛେ ବୋଲିକରି ନାଇଁ କେଁ, ସେ ସାୟଦ୍ ତାର୍ ଦିଲ୍ ପିଘଲି ବି ଯିବା। ତ ମୁଇଁ ଆଶା କରମି କି ଇ ଭିଡିଓ ବନଲା ପରେ ଯଦି ଯେନ୍ ମାନେ ବି ଦେଖବେ ବୋଲେ ଇ ଟାଇପ୍ର ଗଲତି ନାଇଁ କରବେ। ଦେଖ, ହାତରେ ବହୁତ ବାରିକ୍ ବାରିକ୍ ଟାଇପ୍ର ନସ୍ ମାନେ ରହେସି, ଯେନ୍ଟା କି କଟି ଗଲା ବୋଲେ ନାଇଁ କେଁ ବହୁତ ବଡ଼ ନୁକସାନ ହେଇପାରେ। ତ ସେଥିର୍ ଲାଗି ଛୁଟିଆ ଭୁଲର ଲାଗି ନାଇଁ କେଁ ହାତ ଗୋଡ଼କେ କାଟି ନାଇଁ ହେବ। ଦେଖ, ତମେ ଜାନିଥିବ କି ଯେ ମୋର୍ ଭିଡିଓ ମାନେ ଯେନ୍ ମାନେ ବି ବହୁତ ଦିନୁ ଯଦି ଦେଖୁଛନ୍ ବୋଲେ ଜାନବେ ଯେ ଇମାନଙ୍କର ଆର୍ ମୋର୍ କଡ଼ା ହିସାବରେ ନାଇଁ କେଁ ବ୍ରେକଅପ୍ ତ ନାଇଁ ହେଇ, ବାକି ଜୁଦାଇ କୁହାଯିବା ସେଟାକେ। ହିନ୍ଦୀ ଥି କହୁଛେ ଜୁଦାଇ, ମାନେ ଅଲଗ୍ ହେଇଯାଇଥିଲୁ କିଛି କାରଣ ଥି। ସେ କାରଣ ମାନେ ଡିସ୍କସନ୍ ନାଇଁ କରେ ନା। ଯେନ୍ ମାନେ ବି ଯଦି ପହଲାରୁ ଭିଡିଓକେ ଦେଖି ଆସିଛନ୍ ବୋଲେ ସେମାନେ ନିହାତି ଜାନବେ। ତ ଆଉ ଥରେ ମୁଇଁ ଫିର୍ ସେ ନାଇଁ କହେ କିଛି କେନ୍ତା କାଜେ ହେନୁ, କାଣା ହେନୁ ବୋଲିକରି। ତ ମୁଇଁ ଚାହିଁଥିତି ବୋଲେ, ମୁଇଁ ତ ପାଗଲପନ୍ ଟାଇପ୍ର ଭଲିଆ ମୁଇଁ ଅଲ୍ ଟାଇପ୍ର ପୋଷ୍ଟ କରିଛେଁ, ମାନେ ପବ୍ଲିକାଲି ପୋଷ୍ଟ କରିଛେଁ, ୟୁଟ୍ୟୁବ୍ରେ, ଇନଷ୍ଟାରେ, ଫେସବୁକ୍ରେ, ଆମର୍ ଦୁଇ ଲୋକର୍ ଷ୍ଟୋରିରେ କାଁ କାଁଟା ହେଇଥିଲା ବୋଲିକରି। ଚାହିଁଲେ ମୁଇଁ ଯେନ୍ତା ପାରଲେ ସେନ୍ତା ଭିଡିଓ ପବ୍ଲିଶ କରି କରି ଛାଡ଼ି ପାରଥିତି। ବାକି ପବ୍ଲିକ୍ ବି ଦେଖିକରି ପାଗଲ ହେଲା ନା କି ବୋରା ହେଲା ନା ବୋଲିକରି ନାଇଁ କେଁ, ତାକର୍ ରିଆକ୍ସନ୍ ବି ଗୁଟେ ଅଲଗ୍ ହେଇଥିତା। ତଥାପି ମୁଇଁ ଇ ହାତେ ଗୋଡ଼େ କାଟି ହେବାର୍, ଛାଟି ହେବାର୍ ସିଷ୍ଟମ୍ ନାଇଁ କରି। ଆଉ ମୁଇଁ ଇ କଥା ସିଧା ସିଧା କହେମି କି ଯେନ୍ ଭାଇମାନେ ବି ହାତେ ଗୋଡ଼େ କାଟି ହେସନ୍, ତ ମୁଇଁ ଚାହେମି କି ବିଲକୁଲ ନାଇଁ କାଟି ହୁଅ। ଇଟା ବହୁତ ବଡ଼ ନୁକସାନ ହେ। ଯଦି ଗଲତି ଥି ବି ଗଲତ ଜାଗା ଥି ଯଦି ମାନେ କଟିଗଲା ବ୍ଲେଡ୍ ବୋଲେ ନାଇଁ କେଁ, ବ୍ଲେଡ୍ ହେନ୍ତା ବି ବହୁତ ସାର୍ପ ରହେସି, ଆଉ କଟିଗଲା ପରେ ନାଇଁ କେଁ ବହୁତ ନୁକସାନ ହେବା। ତ ଇ ବିଷୟରେ ମୁଇଁ ଜାଦା କିଛି ନାଇଁ କହିକରି, ଯଦି ଲଲିତା ଯଦି କିଛି କହେବେ ବୋଲେ ପଚରି ଦେସି ଟିକେ କି ହାତେ ଗୋଡ଼େ କାଟି ହେବାଟା କେତେ ଭଲ୍ କି ଖରାପ ହେ ବୋଲିକରି। କାଣା ବଲବ ବୋ? କହ ନିଜେ। ନି କହ ବୋଲ, କହ। ହେଁ, କହ। ଯେନ୍ କାଟି ଆସି ନା, ହଁ, ହଁ। ତ ଟାୱର ଖମାକେ ଚଗି କରି ଡେଗେ ଦେବାର କଥା। ଯେ ମରି ନାଇଁ ଯିବେ ଗୁଟେ ପାରେ? ତ ହାତ କାଟି ହେବାର ବୋଲଲେ ମରି ଯାନି। ତମେ ତ ମରବାର ଉପଦେଶ ଦଉଛ ଲୋକକେ। କିଛି ଏନ୍ତା କିଛି କହ, ଯେନ୍ତା କି କାଟି ହେସନ୍ ଯେ ବୋଲିକରି ଭାବୁଛେଁ ଯେ ତମେ ମରବାର ଲାଗି ଯାଉଛନ୍, ଟାୱର ଖମାକେ ବହି କରି ନାଇଁ ମରବ କିଏ ବି, ମଜାକ କଲେ ମାନେ। ହଁ, ତ ଦେଖ, ଏଇ ଭିଡିଓକେ ଆଉ ବେଶୀ ଲମ୍ବା ଚଉଡ଼ା କରି କରି କିଛି ଜଣାବାର ନାଇଁ ନା। ଆମେ ତ ହେନ୍ତା ବି ହର୍ ଦିନ କିଛି ନା କିଛି ନୂଆ ଭିଡିଓ ମାନେ ନେଇକରି ଆସୁଛୁଁ। ନୂଆ ଦେଖୁଛନ୍ ଯେନ୍ ମାନେ ବୋଇଲେ ଚ୍ୟାନେଲ୍କେ ଟିକେ ଭିଜିଟ୍ କରବେ, ଆଉ ଆମର୍ ଲଭ୍ ଷ୍ଟୋରି ବିଷୟରେ ଆଉ ଯାହା କିଛି ବି ଆମେ ଡେଲି ନୂଆ ନୂଆ ଭିଡିଓ ମାନେ ଯେନ୍ ବନାସୁଁ, ତ କିଛି ନା କିଛି ହସ୍ବା ଲାଗି ୟା ଦେଖବା ଲାଗି, ଶିଖବା ଲାଗି ସିଓର ମିଲବା। ତ ଆଗଲା ଗୋଟେ ଭିଡିଓ ଆମେ ଆର୍ ବହୁତ ଜଲ୍ଦି ଆନିକରି ଆସ୍ମା କାଲକେ। ଯେନ୍ ଭାଇମାନେ ବି ଭିଡିଓକେ ଇ ପତେ ଦେଖଲେ, ସେମାନକେ ବହୁତ ବହୁତ ଧନ୍ୟବାଦ। ଆର୍ ଆମର୍ ଦିଲ୍ ସେ ସବକେ ଜୁହାର। ବାଏ।